ତ ଦର୍ଶକ ବନ୍ଧୁ, ନମସ୍କାର। ପୁଣି ଥରେ ଆଉ ଗୁଟେ ନୂଆ ଭିଡ଼ିଓକେ ଆପଣମାନଙ୍କୁ ସ୍ୱାଗତ। ତ ଦର୍ଶକ ବନ୍ଧୁ, ଯେନ୍ଟା କି ଆମର ଯେନ୍ ଗତ ଭିଡ଼ିଓଟା ଥିଲା କି ଆପଣମାନେ ଲିଓ ଆପ୍ସରେ କେନ୍ତା କରି ଆପଣମାନେ ଯେନ୍ ଆମର୍ ଜଏଣ୍ଟ ଆକାଉଣ୍ଟର ରିପୋର୍ଟଟା କେନ୍ତା କରି ଦେବେ, ସେ ବିଷୟରେ ଭିଡ଼ିଓଟା ବନେଇଥିଲା। ତ ଆଜି ଆପଣମାନଙ୍କୁ ମୁଇଁ ଭିଡ଼ିଓରେ ବତାମି କି ଆପଣମାନେ ଲିଓ ଆପ୍ସ କେନ୍ତା କରି ଇନଷ୍ଟଲ୍ କରବେ, କେନ୍ତା କରି ଆପଣମାନେ କାମ କରବେ, କାଣା ସବୁ କାମ କରିପାରବେ, ସବୁ ପୁରା ଡିଟେଲ୍ସ ଆପଣଙ୍କୁ ଭିଡ଼ିଓ ମାଧ୍ୟମରେ ଜଣାମି। ତ ଭିଡ଼ିଓକେ ଜରୁର ମୂଳରୁ ଶେଷ ଯାଏ ଦେଖୁନ୍ ଦର୍ଶକ ବନ୍ଧୁ, ହେଲା। ତ ଫାର୍ଷ୍ଟ ତ ଡିଅର୍ ଫ୍ରେଣ୍ଡ, ଯଦି ଆମେ ଲିଓ ଆପ୍ସରେ କାମ କରବାର୍ ଲାଗି ଆପଣଙ୍କୁ ପହଲା ପ୍ଲେ ଷ୍ଟୋରକେ ଆବାର୍ ପଡ଼ବା। ଆପଣଙ୍କର ଯେନ୍ ପ୍ଲେ ଷ୍ଟୋର ଆପ୍ସ ଅଛେ, ଦେଖିପାରୁଥିବେ ଇ ପ୍ରକାରର ପ୍ଲେ ଷ୍ଟୋର ଲେଖା ହେଇଛେ। ତ ଇ ପ୍ଲେ ଷ୍ଟୋର ଠାନେ ସିମ୍ପଲି କ୍ଲିକ୍ କରବେ। କ୍ଲିକ୍ କରିସାରିଲା ପରେ ଆପଣ ସର୍ଚ୍ଚ ଅପସନ୍ ଦେଇଛେ, ତଲାଡ଼େ ସର୍ଚ୍ଚ ଅପସନ୍ ଦେଖିପାରୁଥିବେ ଦେଇଛେ, ହେଲା। ସର୍ଚ୍ଚ ଇନ ଲେଖା ହେଇଛେ, ସର୍ଚ୍ଚ ନେ ଆପଣ ଲେଖିଦେବେ, ଲିଓ ଲେଖିଦେବେ। ଆପଣ ଲେଖିଦେବେ ଇନ LIO, Leo, ତାପରେ ଲେଖିଦେବେ APP, ହେଲା, ଲିଓ ଆପ୍ ଲେଖିଦେବେ। ଲିଓ ଆପ୍ ଲେଖି ସାରିଲା ପରେ ଦର୍ଶକ ବନ୍ଧୁ, ଇନ ଦେଖିପାରୁଥିବେ, ଯେନ୍ଟା କି ମୋରଟା ଲିଓ ଆପ୍ ବାହାରିଗଲା, ହେଲା। ମୋରଟା ଇନ ଅପଡେଟ୍ ଶୋ ହଉଛେ। କାଁଜେ ଅପଡେଟ୍ ଶୋ ହଉଛେ? ମୁଇଁ ଆଗରୁ ଏଟାକେ ଇନଷ୍ଟଲ୍ କରିଛେ ନା, ସେଥିଲାଗି ମୋରଟା ଅପଡେଟ୍ ଶୋ ହଉଛେ। ତ ଡିଅର୍ ଫ୍ରେଣ୍ଡସ୍, ଆପଣମାନେ ଯଦି ଇନଷ୍ଟଲ୍ ନି କରବାର୍, ତ ଆପଣଙ୍କୁ ଇ ପ୍ରକାର ଇନଷ୍ଟଲ୍ ଶୋ ହେବା, ହେଲା। ତ ଆପଣମାନେ ଇନଷ୍ଟଲ୍ କରବେ। ତ ମୋରଟା ଆଗରୁ ଅଛେ ନ, ତ ମୁଇଁ ଇନ ଅପଡେଟ୍ କ୍ଲିକ୍ କରିଛେ, ଲେକିନ୍ ଆପଣମାନେ ଇନଷ୍ଟଲ୍ କ୍ଲିକ୍ କରବେ, ଯାହାଠାନେ ଲିଓ ଆପ୍ସ ନି ଥିବା। ତ ସିମ୍ପଲି ମୁଇଁ ଅପଡେଟ୍ ଠାନେ କ୍ଲିକ୍ କନି। ତ ଇ ପ୍ରକାର ଆପଣମାନେ ଯଦି ଇନଷ୍ଟଲ୍ ବି କରବେ, ତ ଇ ପ୍ରକାର ପ୍ରୋସେସିଂ ନେବା, ଆଉ ଆପଣଙ୍କର କାଣା ହେବା, ଇନଷ୍ଟଲ୍ଟା ଯେନ୍ଟାକି ହେଇଯିବା। ତ ଦେଖିପାରୁଥିବେ ଯେନ୍ଟାକି 19.04ର MBର ଯେନ୍ଟାକି ମୋର ଅପଡେଟ୍ ଥିଲା, ତ ସେଟାକେ ମୁଇଁ ଯେନ୍ଟାକି ଫୁଲଫିଲ୍ କରିଦେନି, ହେଲା। ତାପରେ ଯେତେବେଳେ ଇନଷ୍ଟଲ୍ ହେଇଯିବା, ତ ଆପଣଙ୍କୁ ମୁଇଁ ନେକ୍ସଟ ଜିନିଷଟା ଦେଖଉଛେ। ତ ଦେଖୁଥିବେ ଡିଅର୍ ଫ୍ରେଣ୍ଡ, ଯେନ୍ଟାକି ମୋରଟା ଇନଷ୍ଟଲ୍ ହେଇସାରିଲା, ଇନ ଓପନ୍ ଶୋ ହଉଛେ। ତ ଓପନ୍ ଠାନେ ମୁଇଁ ସିମ୍ପଲି କ୍ଲିକ୍ କନି। ଓପନ୍ ଠାନେ ଯେତେବେଳେ ଆପଣଙ୍କୁ କ୍ଲିକ୍ କରବେ, ତ ଆପଣଙ୍କୁ କିଛି ପରମିସନ୍ ମାଗବା। ତ ଆପଣମାନେ ଏଲାଉ, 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 ଏଲାଉ ଯେତେ ଲେଖା ହେଇଥିବା, ସବୁ ଏଲାଉ ଠାନେ ଆପଣମାନେ କ୍ଲିକ୍ କରବେ, ହେଲା। କିଛି ବି ଡେନି ନି କରବେ, ସବୁ ଏଲାଉ କରବେ। ଏଲାଉ କରିସାରିଲା ପରେ ଆପଣମାନଙ୍କୁ କିଛି ଇ ପ୍ରକାର ଇଣ୍ଟରଫେସ୍ ଶୋ ହେବା, ହେଲା। ତ ଇନ ଦେଖିପାରୁଥିବେ ଆପଣ, ମୁଇଁ ଲିଓ ବିଷୟରେ ପୁରା ଜିନିଷଟେ ବତେଇ ଦଉଛେ ଆପଣଙ୍କୁ। ଇନ ଯେନ୍ଟା ଥ୍ରୀ ଡଟ୍ ଦେଇଛେ, ଇ ଥ୍ରୀ ଡଟ୍ରେ ଆପଣମାନେ କ୍ଲିକ୍ କରବେ, ହେଲା। ଇନ ଆପଣଙ୍କୁ ଗୁଟେ ଜିମେଲ୍ କ୍ରିଏଟ୍ କରବାକେ ପଡ଼ବା, ଜିମେଲ୍ ID ଆପଣଙ୍କର ଯେନ୍ଟାକି ଲଗ୍ଇନ୍ କରବାକେ ପଡ଼ବା। ଇନ କ୍ଲିକ୍ କରବେ। କ୍ଲିକ୍ କଲା ପରେ ଇନ ଦେଖିପାରୁଥିବେ ଆପଣମାନେ, ଯେନ୍ଟାକି ଏଠାନେ ଆପଣମାନେ କାଣା କରବେ, ଇନ ନିଜର ଫଟୋ ବି ଦେଇପାରବେ, ଇନ କ୍ଲିକ୍ କରିକିରି, ହେଲା। ଏଠାନେ ଯେନ୍ଟାକି ଫଟୋ ବି ଦେଇପାରବେ, ଇନ ଗ୍ୟାଲେରୀ ଅଛେ, ଏଠାନେ ଫଟୋ ଦେଇକିରି ଏଠାନେ ଆପଣ କାଣା କରବେ, ଫଟୋ ଏଠାନେ ଆପଣଙ୍କର ଦେଇପାରବେ, ହେଲା। ଗୁଟେ ଇମେଲ୍ ଆଇଡିରେ ଆପଣମାନେ ଯେନ୍ଟାକି ଲଗ୍ଇନ୍ କରିଦେବେ, ଏଟାକେ ଇମେଲ୍ ଆଇଡି ଦେଇଦେବେ ଆଉ ଲଗ୍ଇନ୍ କରିଦେବେ, ସାଇନ୍ ଅପ୍ କରିଦେବେ, ହେଲା। ନି ଯଦି ଆପଣମାନେ ନି ଜାନୁଛନ୍, ଏନେ ଗୁଗୁଲ୍ ଯେତେବେଳେ ଶୋ ହେବା, ସେ ଗୁଗୁଲ୍ ଠାନେ ଆପଣ କ୍ଲିକ୍ କରିଦେବେ, ଆପଣଙ୍କର ଇମେଲ୍ ସାଇନ୍ ଅପ୍ ହେଇଯିବା। ହେଇସାରିଲା ପରେ ଡିଅର୍ ଫ୍ରେଣ୍ଡସ୍, ଇନ ଦେଖିପାରୁଥିବେ ଆପଣଙ୍କୁ, ଯେତେବେଳେ ଆପଣ ରିପୋର୍ଟ ବନାବେ, ତ ଫାର୍ଷ୍ଟ ଆପଣଙ୍କୁ କ୍ରିଏଟ୍ ନ୍ୟୁ ଲେଖା ହେଇଛେ ଏଠାନେ। ଇ କ୍ରିଏଟ୍ ନ୍ୟୁ ଠାନେ ଆପଣମାନେ କ୍ଲିକ୍ କରବେ। ତ ଯେନ୍ଟାକି ମୁଇଁ ଇନ କ୍ରିଏଟ୍ ନ୍ୟୁ ଠାନେ କ୍ଲିକ୍ କନି। କ୍ରିଏଟ୍ ନ୍ୟୁ ଠାନେ କ୍ଲିକ୍ କଲେ ଆମେ ସବୁବେଲେ କାଣା ଏକ୍ସେଲ୍ ଫର୍ମାଟ୍ରେ ରିପୋର୍ଟଟା ଆମେ ସବୁବେଲେ ପଠାସୁଁ। ତ ଇନ ଦେଖିପାରୁଥିବେ ଏକ୍ସେଲ୍ ଲେଖା ହେଇଛେ, ଇନପୁଟ୍ ଫ୍ରମ୍ ଏକ୍ସେଲ୍ ଲେଖା ହେଇଛେ। ତ ଆପଣମାନେ ସପୋଜ୍ ଏଠାନେ କ୍ଲିକ୍ କରିବେ ସବୁବେଲେ, ହେଲା। କ୍ଲିକ୍ କଲା ପରେ ଇନ ଚୁଜ୍ ଫାଇଲ୍ ଫ୍ରମ୍ ମୋବାଇଲ୍ ଦେଇଛେ, ଇନ କ୍ଲିକ୍ କରିଦେବେ। ତ ଆପଣମାନେ ଗୁଟେ ଚୁଜ୍ କରିଦେବେ କେନ୍ ଫାଇଲ୍ରେ ଆପଣମାନେ ସବୁ କିଛି ରଖବାର୍ ହେଇଛେ। ତ ଆମେ ଏଠାନେ କାଣା କର୍ମା, ଆମେ ଇନ ମାଇ ଫାଇଲ୍ ଠାନେ କ୍ଲିକ୍ କର୍ମା। ମାଇ ଫାଇଲ୍ ଠାନେ କ୍ଲିକ୍ କଲା ପରେ ଡକୁମେଣ୍ଟ ଯେନ୍ ଲେଖା ହେଇଛେ, ଏଇ ଡକୁମେଣ୍ଟ ଠାନେ କ୍ଲିକ୍ କରିଦେମା, ହେଲା। ଡକୁମେଣ୍ଟ ଠାନେ କ୍ଲିକ୍ କରିଦେମା, ଆଉ ଗୁଟେ ଆମେ କାଣା କର୍ମା, ଗୁଟେ ଏକ୍ସେଲ୍କେ କ୍ଲିକ୍ କରିକି ଆମେ ଡନ୍ କରିଦେମା। ଡନ୍ କଲା ପରେ ଇନ ଦେଖିପାରୁଥିବେ, ଇନ ସିଟ୍ ଦେଇଛେ, ସିଲେକ୍ଟ ସିଟ୍, 1 ନମ୍ବର ସିଟ୍ରେ କରବେ, 2 ନମ୍ବର ସିଟ୍ରେ କରବେ, ଇନ ଆପଣଙ୍କୁ ଦେବା। ତ ଆପଣମାନେ ସିଟ୍ ଠାନେ କ୍ଲିୟର୍ କଲା ବେଲେ କାଣା, ଇନ ଏରୋ ଚିହ୍ନ ଦେଇଛେ, ଇ ଏରୋ ଚିହ୍ନ ଠାନେ ଆପଣମାନେ କ୍ଲିକ୍ କରବେ। ତ ଯେନ୍ଟାକି ମୁଇଁ ଏରୋ ଚିହ୍ନ ଠାନେ କ୍ଲିକ୍ କରିଦଉଛେଁ, ଆଉ ଏଠାନେ କାଣା କରମି, ଏଠାନେ କ୍ଲିକ୍ କରିଦେନି, ହେଲା। ତ ଦେଖିପାରୁଥିବେ, ତ ଇନ ମୁଇଁ ସିଟ୍ 2 ମାରିଦେନି ଆଉ ଇନପୁଟ୍ ମାରିଦେନି। କାଁଜେ ଗତ ଭିଡ଼ିଓରେ ଆମେ ସିଟ୍ 1 କରିକିରି କ୍ଲିକ୍ କରିଦେନା, ଆମେ ଏଠାନେ ସିଟ୍ 2 କରୁଛୁଁ, ହେଲା। ସିଟ୍ 2 କନା ବେଲେ ଆମେ କାଣା ହେବା, ଗୁଟେ ନୂଆଟା ଗୁଟେ ଆମର ଯେନ୍ଟାକି କ୍ରିଏଟ୍ ହେଇଯିବା, ବୁଝିପାରିଲେ? ତ ଇ ପ୍ରକାର ଯେନ୍ଟାକି ଆପଣମାନେ କରିଦେବେ। ତ ମୁଇଁ ସିମ୍ପଲି ଜଲ୍ଦି ଜଲ୍ଦି କରିଦଉଛେଁ, ହେଲା। ଇନ କରିଦଉଛେଁ ଜଲ୍ଦି ଜଲ୍ଦି। କରିଦେଇ ସାରିଲା ପରେ ଇନପୁଟ୍ କରିଦେମା। ଇନପୁଟ୍ କରିଦେଇ ସାରିଲେ ଯେନ୍ଟାକି ଆମର ଏକ୍ସେଲ୍ ଫର୍ମାଟ୍ଟା ଆସିଯାଏସି। ଏକ୍ସେଲ୍ ଆସିଗଲା ପରେ ଇନ ଏଡ଼୍ ପେଜ୍ ଆପଣମାନେ କରିପାରବେ, ଏଡ଼୍ ପେଜ୍ କରିପାରବେ ଚାହିଁବେ ବୋଇଲେ ଆପଣମାନେ। ତ ଏଠାନେ ଆପଣଙ୍କର କିଛି ଲେଖା ନି ହେଇଥାଏ। ଇନ ଯେନ୍ଟାକି ମୁଇଁ ଲେଖିଛେଁ ଆଗରୁ, ଇନ ଆପଣଙ୍କର କିଛି ବି ଲେଖା ନି ହେଇଥାଏ। ତ ଆପଣ ନିଜେ ଇଟା ସବୁ ଲେଖିକରି ଆପଣମାନେ କ୍ରିଏଟ୍ କରିପାରବେ, ହେଲା। ଇନ ଯେନ୍ଟାକି A, B ଦେଖିପାରୁଥିବେ, C, D, E, F, ଏନ୍ତା କଲମ୍ ମାନେ ଆପଣଙ୍କର ଯେନ୍ଟାକି ଶୋ ହେବା। ଯଦି ଆପଣମାନେ ଏକ୍ସଟ୍ରା କଲମ୍ ବଢ଼ାବାର୍ ଲାଗି ଚାହୁଁଛନ୍, ତ ଏଠାନେ ଆପଣ ପ୍ଲସ୍ ନେ କ୍ଲିକ୍ କରିବେ, ତ ଆପଣଙ୍କର ଆଉ ଗୋଟେ କଲମ୍ ବଢ଼ିଯିବା। ତ ଇ ପ୍ରକାର ଦର୍ଶକ ବନ୍ଧୁ, ଏଠାନେ ଆପଣଙ୍କର କିଛି ଲେଖା ନାଇଁ ଥାଏ, ଆପଣଙ୍କର ପୁରା ଏମ୍ପ୍ଟି ଥିବା। ତ ଆପଣ ନିଜେ ହିଁ ସବୁ ଜିନିଷ୍ ଲେଖିକରି ଆପଣମାନେ ଯେନ୍ଟାକି ଆପଣମାନେ କଲମ୍ ବନେଇ ପାରବେ ଆଉ ରିପୋର୍ଟଟା ଆପଣମାନଙ୍କୁ ପଠେଇ ପାରବେ। ରିପୋର୍ଟ ପଠାବାର୍ ଲାଗି ଆପଣଙ୍କୁ ଜାଣିଛେ, ସେୟାର ଅପସନ୍ ଦେଇଛେ, ଆପଣ ଆଗରୁ ବି ଜାଣିଛନ୍। ସେୟାର ଠାନେ ଯେତେବେଳେ କ୍ଲିକ୍ କରବେ, ତ ଆପଣଙ୍କ ସେୟାର ଠାନେ କ୍ଲିକ୍ କରିକି ଆପଣମାନେ ଯେନ୍ଟାକି ପଠେଇ ପାରବେ। ଯେନ୍ଟାକି ଆପଣଙ୍କର ଲିଓ ଆପ୍ସରେ ବହୁତ ସହଜ ଏ। ଯେନ୍ଟାକି ଆମେ ଯଦି ଖାତା କାଗଜରେ ଆମେ ଯେତେବେଳେ ଆମର୍ ଫର୍ମାଟ୍ ବନଉଛୁ, ତ ଆମକୁ ଗାର୍ କାଟବାର୍ ଲାଗି ପଡ଼୍ସି, ଲେକିନ୍ ଏଥି ଆମକୁ ଗାର୍ ବି କାଟବାର୍ ଲାଗି ନି ପଡ଼ବାର୍, ଡାଇରେକ୍ଟ ଆମେ ସିଧା ଲେଖ୍ମା। ଲେଖିଦେନା ବେଲେ ଆମର ଡାଇରେକ୍ଟ ଯେନ୍ଟାକି ରିପୋର୍ଟଟା ବନିଗଲା। ଆଉ ସେୟାର କରବାର୍ ଲାଗି ବି ଆପଣଙ୍କୁ କିଛି କରବାର୍ ନି ପଡ଼େ, ଡାଇରେକ୍ଟ ସେୟାର ଅପସନ୍ କ୍ଲିକ୍ କରବେ, ହ୍ୱାଟ୍ସଆପ୍କେ ଯିବେ, ସେଣ୍ଡ କରିଦେବେ। ଯେନ୍ଟାକି ଆମେ ଯଦି କାଗଜରେ ଆମେ ଯଦି କରୁଛେ, ସ୍କେଲ୍ ଦରକାର ଆମକୁ, ପେନ୍ ଦରକାର, ପେନସିଲ୍ ଦରକାର, ରବର ଦରକାର, ହେଲା। ତାପରେ ସେଟାକେ ଆମେ ଫଟୋ କରିକିରି ପଠାବାର ପଡ଼୍ସି। ବଟ୍ ଆପଣଙ୍କୁ ଡାଇରେକ୍ଟ କାଣା, ଲିଓ ଆପ୍ସକେ ଓପନ୍ କରବେ, ଆଉ ଡାଇରେକ୍ଟ ଟାଇପିଂ କରବେ, ସେଣ୍ଡ କରବେ। ଯେନ୍ଟାକି ଆପଣଙ୍କୁ ଲିଓ ଆପ୍ସରେ କାମ କରବାର୍ ଲାଗି ହେଲେ ଇଣ୍ଟରନେଟ୍ ବି ଦରକାର ନି ପଡ଼େ। ଆପଣମାନେ କାମ କରି ସାରବେ, ଇଣ୍ଟରନେଟ୍ ଜାଗାକେ ଯିବେ, ସେୟାର କରିଦେବେ। ବୁଝିପାରିଲେ? ତ ଦର୍ଶକ ବନ୍ଧୁ, ଲିଓ ଆପ୍ସ ବହୁତ ଇଜି ଏ। ଯଦି ଆପଣମାନେ କିଛି ବି ନି ଜାନବାର୍, ତ ଆପଣମାନଙ୍କୁ ମୁଇଁ ହ୍ୱାଟ୍ସଆପ୍ ନମ୍ବର କହିଦେଇଛେଁ, ଇ ଭିଡ଼ିଓରେ ବି କହିଦେଇଛେଁ, ଲେକିନ୍ ଲେଖିଦେଇଥୁନ୍। ହ୍ୱାଟ୍ସଆପ୍ ନମ୍ବରଟା 9178404211। ଇ ନମ୍ବରରେ ଆପଣମାନେ କିଛି ବି ଯଦି ଆପଣଙ୍କୁ ଅସୁବିଧା ହେବା, ଆପଣମାନେ ମେସେଜ୍ କରବେ, କଲ୍ ନି କରବେ, ଡାଇରେକ୍ଟ ଆପଣମାନେ ହ୍ୱାଟ୍ସଆପ୍ରେ ମେସେଜ୍ କରବେ। ତ ରହୁଛେ ଦର୍ଶକ ବନ୍ଧୁ, ପୁଣି ଦେଖା ହେମା ଆଉ ଗୁଟେ ନୂଆ ଇମ୍ପୋର୍ଟାଣ୍ଟ ଭିଡ଼ିଓରେ। ନମସ୍କାର।